ହ୍ୟାଲୋ ମୋର ୟୁଟ୍ୟୁବ୍ ଫ୍ୟାମିଲି, ସବକେ ମୋର୍ ଜୁହାର, ହ୍ୟାପି ଜନ୍ମାଷ୍ଟମୀ। ଆଶା କରୁଛେଁ ଆପଣମାନେ ଭଲସେ ଥିବେ। ସକାଳୁ ଦେଖୁଛନ୍, ମୁଇଁ ଆସିଛେଁ ବାର୍କେ। ବାରେନ କେତେଟେ ଝାର୍ ହେଇଛେ ଦେଖୁଛନ୍ ତ। ଗଲା ଥର ଯେନ୍ତା ବାଇଗନ୍ ତୁଲି ଆଇଥିଲି ନା, ବାଇଗନ୍ ତୁଲିଥିନି, ହେତେବେଲେ ଝାର୍ ଏତେ ନେଇ ହେଇଥାଇ, କିନ୍ତୁ ଏବେ ଏତେ ହେଇଛେ ଯେ ଦେଖୁଛନ୍। ଏନ କାକଡ଼ି ଦୁଇ ବୁନ୍ଦ ବି ଲଗେଇଥିନି, ଆଉ ସେଟା ବି ବହୁତ ବଢ଼ିଆ ହେଇଛେ, ଆଉ ତାକେ ରାନ୍ଧି ରୁନ୍ଧା ବି ଆଜ୍ଞା ମୋର୍ ଦେଇ ଦେଇଛନ୍। ମୁଇଁ ଭାବଲି ଯେ ଏନ ଘାସ୍ ଟିକେ ଘିଚି ଦେସି, କା'ନେ ବେଶୀ ବଡ଼୍ ବଡ଼୍ ହେଇଯାଇଛେ କହିକରି। ଆଉ ଦେଖୁଛନ୍, ମୁଇଁ ଘାସ୍ ଘିଚି ଲାଗଲି, ଆର୍ ପ୍ରାୟ ସବୁ ଘିଚି ଇନ ସରେଇଲିନ। ଆଉ ଇଟା ଯେନ୍ ଆଖୁ ନିକେ ବାପା ଥିଲା ବର୍ଷେ ହିଁ ଲଗେଇଥିଲେ, ଆଉ ଇଟାକେ ମୁଇଁ କାଟିଦେମି, କାଏନା ସେଟା ଥିଲା ବେଲେ ବେଶୀ ନ ଦଉଥିଲା। ଆଉ ହେଥିର୍ ଲାଗି ସେ ଆଖୁଟା ମାନକେ କାଣା କରମି ନା କାଟିଦେମି। ଦେଖୁଛନ୍, ଚପଲ୍ ପିନ୍ଧିକିନା କରୁଛେଁ, ବର୍ଷା ତ ଛାଡ଼ବା ଏକା ନାଇଁ, ଆଉ ମୋର୍ ଚପଲ୍ ହେଇଯାଇଛେ କାଦୁଅ କାଦୁଅ। ଏଠି ଯେନ୍ ଇଟା ମାନେ ଅଛେ, ଇଟା ସବୁ କାଟି କୁଟା ଦେମି, କାଏନା ମାନେ ଏନେ ଅଲଗା କେନ୍ ଜାଗାରେ ଚାଷ୍ କଲେ ସେଟା ହଉଥିବା, କିନ୍ତୁ ଇଟା ତ ବହୁତ ହଇରାଣ ହେଇଥିଲୁ, କାଏନା ବାରି ବୁରା ସବୁ ଭାଙ୍ଗି ଯାଇଥିଲା। ସେତିକି ଭିତରେ ଦେଖୁଛନ୍, ବାବୁ ପହଞ୍ଚି ଯାଇଛେ ବାର୍ ଭିତରେ, କାଣା କରୁଛେ ବୋଲିକରି। ଟିକେ ବି ଦମ୍ ନାଇଁ ଧରେ ପିଲା, ଇଆଡ଼େ ସିଆଡ଼େ ଦିନ ଗୁଟେ ପଲଉଥିସି। ମୁଇଁ ସବୁ ଇନ ଘିଚି ଘୁଚା ସାରିଥିଲି ନ, ଘାସ୍ ଘୁସି, କଲମ୍ ଭାଜି ବି ଲଗେଇଥିଲି, ତାକେ ବି ଘିଚି ଯାଉଛେଁ, କାଁ ବଲେ ଲହ ବେଶୀ ଦୂର୍କେ ଗଲେ ବଲେ ଅସୁବିଧା ହେସି ଆଉ ଭଲ୍ ନାଇଁ ହୁଏ କରିକରି। ଇଟା ସବୁ ଘିଚ୍ଲା ପରେ ଦେଖୁଛନ୍, ସବୁ ପୁରା ବଢ଼ିଆ କରି ଘିଚିଥିନି। ଆର୍ ଏଇଟା ବି ବହୁତ ବର୍ଷ ପରେ ମୁଇଁ ଝାର୍ ଝୁରା ଏଇଟା ଘିଚି ଲାଗିଛେ। ଆଉ ହେଲାନ ବାବୁକେ ଯେତେ 1.5-2 ବର୍ଷ ହଉଛେ, ସେ ଆଗରୁ ବି ଖେତ୍ ଭଟାକେ ବି ନେଇ ଯିବାନ, ଆମର୍ ଖେତ୍ ଭଟା ମାନେ ଲୋକମାନେ କମଉଛନ୍ ବେଲେ। ଆର୍ ମୁଇଁ ଏଇଟା ସବୁ ଘାସ୍ ଯେତ୍କି ହେଇଛେ, ଏଟାକେ ରାପି ରୁପା କରି ଫିକିଦେମି। ଏନେ ଯେନ୍ ଗାତରେ ମୁଇଁ ଗୁଟେ ଜାଗାରେ ଫିଙ୍ଗୁଛେ, ସେ ବାର୍ ଭିତରେ ଏକାନ। ଆଉ ଏଇଟା ଆଗରୁ ଗୁଟେ ଗାତଟେ ଥିଲା, ଯେନ୍ତି ସରକାରୀ ମାନେ ବାସନ ମାଜବା ଖାଲ୍ ମାନେ ଖୁଲୁଥିଲେ, ହେନ୍ତାଟା ଗୁଟେ ଥିଲା ବେଲେ ହେନ ଏକା ମୁଇଁ ପକେଇ ଦେଇଛେଁ, କାଏଁ ଯେ ବଲେ ହେଟା ସଢ଼ି ଯିବା ବୋଲିକରି। ତୁଲସୀ ଗଛକେ ମୁଇଁ ନେଇ ଘିଚିତି, କାଏଁ ଯେ ବଲେ ତୁଲସୀ ଗଛ ଥିଲେ କହେସନ୍ ମଛଡ଼ ନେଇ ଆସେ ବୋଲିକରି। ଆଉ ଆମର୍ ଘରେ କାଣା କିନି ଚା ଚୁଇ ବନାଲେ ବି ତୁଲସୀ ପତର୍ ପ୍ରାୟ ଚାରେ ପକେଇସୁଁ, ହେଥିର୍ ଲାଗି ନେଇ ଘିଚିତି। ଫେର୍ ବାଇଗନ୍ ଗଛ୍ ଗୁଟେ ଅଛେ ନ, ଇ ବର୍ଷ ତ ଭେଣ୍ଡି ବି ଏତେ ନେଇ ଭଲସେ ହେଇ, ଖାଲି ମିର୍ଚା ଗଛ୍ ଦୁଇ ଲାଇନ୍ ଲଗା ହେଇଛେ। ଆଉ ଟମାଟର୍ କିଛି ବି ନାଇଁ ମିଲେ। ଆଉ ବଢ଼ିଆ କ୍ଲିନ୍ କରି ମୁଇଁ ଇନ ଘିଚି ଦେଇଛେଁ। ମୁଇଁ ଯାଉଛେଁ ଧୁଆ ଧୁଇ ହେବା ଲାଗି, ଚପଲ୍ ଦେଖୁଛନ୍ କେତେଟା କାଦୁଅ ଅଛେ। ସେ ଯାଏଁ ରହୁଛେଁ, ପୁଣି ଦେଖା ହେମା ଆଉ ଗୁଟେ ନେକ୍ସଟ।